Friends, welcome to my vlog. ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ଆଏଜ୍ ହଉଛେ ମଣ୍ଡେ, ଥାର୍ଡ ମଣ୍ଡେ ଆଏ ଶ୍ରାବଣର। ତ ଆମେ ଯାଉଛୁଁ ମନ୍ଦିର୍। ଆଉ କେନ୍ ମନ୍ଦିର୍ ଯାଉଛୁଁ ଯେ ଭିଡିଓକେ ଆଗକେ ଦେଖିଲେ ଜାନି ପାରବ। ଘରର୍ ଲୋକ୍ ତ ଆସ୍ଲେ ମନ୍ଦିର୍ନୁ, ଆଉ ଘରର୍ ଲୋକ୍ ତ ଆସ୍ଲେ, ସୃଷ୍ଟି। ଘରର୍ ଲୋକ୍ ଆସିଗଲେ ମନ୍ଦିର୍ନୁ, ମୁଇଁ ୟା ଖାଲି ଟୁରୁ ଯାଉଛୁଁ। ଆଉ ମୁଇଁ ଟୁରୁ ଆମର୍ ଘରୁ, ଆଉ ପଦ ଯିବା, ଆଉ ମାଲତୀ ଯିବା। ତ ଭିଡିଓକେ ବିନା ସ୍କିପ୍ କରିକିନା ଦେଖ, ହେଲେ ଜାନି ପାରବ ଆମେ କାଇଁ ଯାଉଛୁଁ। ତ ସବେ ଆସିଗଲେ। ଏ ମାଲତୀ କାଞ୍ଜେ ଲୁକୁଛି, ଆଡ଼େ ଦେଖ। ସବେ ଆସିଗଲେ ଆଉ ଆମେ ବସ୍ରେ ୱେଟ୍ କରିଛୁଁ, ବସ୍ ଆଇଲେ ଆମେ ଯିମା। ସବୁ ସାମାନ ଆମର ରେଡି ଅଛେ, ପଦ ଧରିଛେ ସବୁ ସାମାନ। ଆଉ ୱେଟ୍ କରିଛୁଁ। ଇଟା ୱେଟ୍ କରିଛୁଁ, ବସ୍ ଆଇବା ହେଲେ ଯିମା। ଦେଖୁଛୁଁ। ଏବେ ହାଡୁ ଯାଇକିନା ଆସିଗଲୁ ନା, ଭିଡ଼ ଥିଲା ମନ୍ଦିର, ବହୁତ ଭିଡ଼ ଥିଲା। ଏଛେନ୍ ଖାଲି ହେଇଯିବା ଟିକେ ଟିକେ ନା। ତ ବସ୍ରେ ୱେଟ୍ କରିଛୁଁ, ବସ୍ ଆଇଲେ ବସ୍ମା। ବସ୍ ନେ ବସିକିନା କଥା ହଉଛୁଁ। ବସ୍ର ୱେଟ୍ କରି କରି ବସ୍ ହିଁ ନି ଆବାର୍, ପୁରା ଟେନସନ୍ ହେଇଗଲୁ, ଟାଇମ୍ ହେଇଯାଇଛେ, ବସ୍ ନି ଆବାର୍। ଆଉ ଅଟୋ ନେ ଗଲେ ତ ଅଟୋ ପୁରା ନି ଯାଏ। ତ ଦେଖୁଛୁଁ ବସ୍ କେତେବେଲେ ଆଇବା। ଆଉ 5 ମିନିଟ୍ ୱେଟ୍ କରୁ, ନା ହେଲେ ପଲାମା ଅଟୋ ନେ ନା। ଏମାନଙ୍କର କଥା ନି ସରବା। ମେକଅପ୍ ଉତରି ଯାଉଛେ ସ୍କୁଲର ଛୁଆମାନେ। ଫାଇନାଲି ବସ୍ଟା ଆସୁଛେ ଯେ ହେନେ ଛିଡ଼ା ହେଇଛେ ଟିକେ ଦେରି। ଚଲ, ଚଲ, ଆସ, ରୁକ୍ମଣୀ। ଯିବା ପାଇଁ, ଚଲ, ଚଲ, ଆସ। ଏ ଆସୁଛେ ବସ୍। ଜଲଦି ଆ, ଜଲଦି ଆ। ବହୁତ ଦେରି, ଅଧା ଘଣ୍ଟା ୱେଟ୍ କରିଛୁଁ। ହେଇଗଲା ଯେ ବସ୍ ହେଲା କାହା। ଅଫ୍ କରସି ମୁଇଁ ଭିଡିଓ, ନାଇଁ ହେଲେ ଆମେ ବସ୍ ନେ ଚଢ଼ି ନି ପାରୁ। ଏଇଟା ଆମେ ବସ୍ ବସିଲୁ ନେ। କେନେ ବସିଛୁ? ପୁରା ଲାଷ୍ଟ ବାଲା ସିଟ୍ ବସିଛୁ। ପହଞ୍ଚିକିନା କଥା ଲାଗୁଛୁ। ତ ଏଇଟା ଆମେ ବସ୍ ପୁରା ନି ଗଲା, ଅଟୋରେ ଫିର୍ ବସଲୁ, ସବେ ବସିଛୁ ଅଟୋରେ। କାଲେ ସଲଗା ବାହାର, ସଲଗା ବାହାରନୁ ଲକ୍ଷ୍ମୀ ପୋଷ୍ଟ ତକ୍ ଯିବା ଅଟୋ। ସେ ଅଟୋରେ ଯାଉଛୁ। ତ ଏଇଟା ଆମେ ଦଲକି ବ୍ରିଜ୍ ପହଞ୍ଚବାର ବାଲା ଥିଲୁ, ତ ମୁଇଁ ଟିକେ ଭିଡିଓ ସୁଟ୍ କରି ପକାଲି ଆପଣମାନକେ ଦେଖାବାର୍ ଲାଗି। ସେ ବ୍ରିଜ୍ଟା, ଦୁକାନ ମାନେ ଥିଲା ଏଇଟା। ଏଇଟା ବ୍ରିଜ୍ ଚଢ଼ଲୁନ, ଯାଉଛୁ। ପୁରା ମତଲବ କାଣା କହେସନ୍ ଯେ ଶ୍ରାବଣ ମାସ ଆଏ, ବାକି ପାଏନ୍ ନି ନା ବିଲକୁଲ ବି ନଦୀନେ, ବିଲକୁଲ ବି ପାଏନ୍ ନି ନା ଇ ନଦୀନେ, ଶୁଖି ଯାଇଛେ। କେନ୍ସି ନଦୀନେ ବି ଏଛେନ୍ ପାଏନ୍ ନି ଥିବା, ମତଲବ ବର୍ଷା ହିଁ ନି ହେବାର୍ ତ କେନୁ ପାଏନ୍ ଥିବା? ଆଉ ଇ ନଦୀ କାଏଁ ନଦୀ କହେସନ୍ ଏଟାକେ? ଶଙ୍ଖ ନଦୀ। ଶଙ୍ଖ ନଦୀ ଆଏ, ପୁରା କେତେ ବଡ଼େ ନେ, ମତଲବ ପିକନିକ୍ ପୁକନାକ୍ ସବୁ କରବାର୍ ଲାଗି ଆଏସନ୍। ପିକନିକ୍ ବେଲେ, ନ୍ୟୁ ଇୟର୍ରେ ସବୁନେ ଆଏସନ୍। ଭଲ୍ ଲାଗ୍ସି। ଆମେ ବି ଆସିଛୁଁ, ପିକନିକ୍ ନି ଆସେ, ଆମେ ସୋ ଯେନ୍ତା ବୁଲବାର୍ ଲାଗି ଆସିଥିନୁ। ଆଉ ନ୍ୟୁ ଇୟର୍ ବେଲେ ଏତ୍କି ଭିଡ଼୍ ହେସି, ଏତ୍କି ଭିଡ଼୍ ହେସି ନେ, ପୁରା ମତଲବ ଖତରା ଭିଡ଼୍ ହେସି। କେନ୍ କେନ୍ ଆଡ଼ୁ ପୁରା ଲୋକମାନେ ଆସିଥିସନ୍, ପୁରା ଏଇ ଯେନ୍ ବ୍ରିଜ୍ ଦିଶୁଛେ ନା, ମତଲବ ଖାଲି ହିଁ ନି ଥାଏ, ସବୁ ଦି ପୁରା ଭିଡ଼୍। ତଲ୍ ଆଡ଼େ ହେ ଯେନ୍ ଦିଶୁଛେ ଗଛ୍ ପତର୍ ମାନେ, ସିଆଡ଼େ ପିକନିକ୍ ମାନେ କରୁଥିସନ୍, ଆଉ ଇ ଉପର୍ ଆଡ଼େ ବି ଥିସନ୍ ଲୋକମାନେ, ପୁରା ଗାଡ଼ି ଧରି ଧରିକିନା ଛିଡ଼ା ହେଇଥିସନ୍, ବହୁତ ଭିଡ଼୍ ଥିସି। ଯଦି ମୁଇଁ ନ୍ୟୁ ଇୟର୍ କେବେ ଆଇବି ବେଲେ, ଆମର୍ ଭିଡିଓ କରିକିନା ଦେଖାବି କେନ୍ତା ଭିଡ଼୍ ଥିସନ୍ ଯେ। ପୁରା ମତଲବ ଚାଲବାର୍ ଲାଗି ଜାଗା ନି ଥିସି, ପୁଲିସ୍ ମାନେ ପୁରା ଦେଖି ବୁଲୁଥିସନ୍, ଦେଖୁଥିସନ୍, ଆଉ ମତଲବ କି କେନ୍ କେନ୍ ଆଡ଼ୁ ପିଲାମାନେ ବି ଆଏସନ୍ ନା, ତ ହେଥିର୍ ଲାଗି ଭିଡ଼୍ ହେସି ଆଉ ପୁଲିସ୍ ବି ଥିସନ୍। ତ ଏଇଟା ଦେଖି ଦେଖି ନଉଥିଲି, ପୁରା ପାଏନ୍ଟା ମଇଲା ପାଏନ୍ ଥିଲା। ଆଉ ଯାଉଛୁଁ, ଏ ବ୍ରିଜ୍ଟା କ୍ରସ୍ କଲେ ହିଁ ମନ୍ଦିରଟା ଅଛେ ନ। ତାରପରେ ଏଇଟା ଆମେ ପହଞ୍ଚି ଗଲୁ, ଆଉ ଆମକୁ ମତଲବ ଆମେ ଖାଲି ଫୁଲ୍ ଆଉ ମିଲ୍କ ନେଇକି ଆସିଥିନୁ ବେଲେ ଏନେ ପ୍ରସାଦ ଫ୍ରସାଦ ନଉଥିନୁ। ଦେଖୁଥିନୁ କାଣା କାଣା ନେମା କହିକିନା, ବେଲେ ମୁଇଁ ଟିକେ ଭିଡିଓ ବି କରି ପକାଲି ଆଉ ଦେଖେଇ ଦଉଛେଁ କାଣା କାଣା, ମତଲବ ବହୁତ ଜିନିଷ୍ ମାନେ ଏନ୍ତା ରଖିଥିଲେ। ହଁ, କାଣା କହେସନ୍, ପ୍ରସାଦ ମାନେ ବି ଥିଲା। ତାର୍ ପରେ ସେ ସୂତା ମାନେ ଯେନ୍ ପିନ୍ଧସନ୍ ନା, ବେକେ ପିନ୍ଧସନ୍, ହାତେ ବ୍ରେସଲେଟ୍ ମାନେ ଭଗବାନର, ତାର୍ ପରେ କଡ଼ା ମାନେ, ରୁଦ୍ରାକ୍ଷର ମାଲା ମାନେ, ଫ୍ରି ଖାଇବାର୍ ପିଇବାର୍ ଜିନିଷ୍ ମାନେ ଥିଲା। ଆଉ ସବୁ କିଛି ଥିଲା। ଆଉ ଇଆଡ଼େ ବି ଥିଲା କାଣା କାନର୍, ପାଇଜଲ, କାଣା କାଣା ସାମାନ ମାନେ ଥିଲା। ତ ଟିକେ ଟିକେ ମୁଇଁ ଦେଖେଇ ଦଉଥିଲି ସବୁ ମାନକେ ବି। ତାର୍ ପରେ ଆମେ ଏନେ କେଲା ନେଲୁ ପୂଜା କରବାର୍ ଲାଗି। ତ ଏଟା ମୁଇଁ ଦେଖୁଥିଲି, ପାଚଲା ପାଚଲାଟା ନଉଥିଲି, ମତଲବ ବେଶୀ ଇଏଟା ବି, କଚାଟା ବି ନେଲେ ନା, ମତଲବ କି ଦିନେ ଲାଗି କାଣା ନବ, ହେଥିଲାଗି ଟିକେ ପାଚଲାଟା ନେଲି। ଆଉ ଫିର୍ ଦେଖେଇ ଦଉଥିଲି ଟିକେ ଟିକେ। ଇଆଡ଼େ ନଡ଼ିଆ ପରେ ଛିଲି ଛିଲିକିନା ଦଉଥିଲେ, ଯିଏ ଯଦି ନେବା ବେଲେ। ଆଉ ଫିର୍ ଆଉ ଥରେ ଏଇଟା ଦେଖେଇଦେଲି ମୁଇଁ, ଡବଲ ଭିଡିଓ କରିଦେଲି ଏଇଟା। ଏନେ ଥିଲା ବହୁତ କିଛି ଏନ୍ତା ସାମାନ ମାନେ ଥିଲା, ଭଲ୍ ଭଲ୍ ସାମାନ ମାନେ ଥିଲା, ବାକି ଆମେ କାଇଁ, ଆମେ କିଛି ନି କିନି। ହେ ସବୁ ଖାଲି ପୂଜା କଲୁ ଆଉ ଆଇଲୁ। ତାରପରେ ଏନେ ଇ କଡ଼ା ଦେଖବାର୍ ଲାଗି ଆସିଥିଲି, କଡ଼ା ଦେଖବାର୍ ଲାଗି, ବାକି ମୋର୍ ନେ ନି ହେଲା କଡ଼ା ମାନେ, ମତଲବ କି ଯେ ଅଧା ଛୋଟ୍ ଥିଲା ଆଉ ଅଧା ବଡ଼୍ ଥିଲା, ମୋର୍ ହାତେ ନି ଆସଲା। ଫିର୍ ସବୁ ସାମାନ ମାନେ ବି ବିକୁଥିଲେ, ପ୍ଲାଷ୍ଟିକର ଆଉ କାଣା କାଣାର ସାମାନ ମାନେ ଦେଖି ଦେଖିକିନା ଯାଉଥିନୁ ଏଟା। ଇ ମୁଇଁ କହିଥିଲି ମାଲତୀକେ ଭିଡିଓ କରବୁ ଧର୍ କହିକିନା, ବେଲେ ମାଲତୀ ଭିଡିଓ କରୁଥିଲା, ଆମେ ଚାଲି ଚାଲି ଯାଉଛୁଁ। ଭିଡ଼ ବଡ଼ା ଥିଲା। ଆଉ ଏନେ ଭୋଗ ଦଉଥିଲେ, ବାକି ଆମେ ଲେଟ୍ରେ ଆଇଲୁ ନା, ଆଉ ଭିଡ଼ ବହୁତ ଥିଲା ବେଲେ ଭୋଗ ସରି ଯାଇଥିଲା। ଆଉ ଯାଉଛୁଁ ଆମେ। ଟୁରୁ କହୁଛେ କି ମୁଇଁ ଆଇଲା ବେଲେ ଖାଇବି କହିକିନା, ବେଲେ ତାକେ କହୁଛୁ କାହିଁ, ଏନେ ଭୋଗ ହିଁ ନିନ, ସରିଗଲାନ। କାଣା ଦଉଥିଲେ, ପୁରୀ ଆଉ ଚନା ଆଲୁର ସବଜି ଦିଆ ହଉଥିଲା ଭୋଗରେ। ତାପରେ ଆଗ୍ ଆଡ଼େ ବି ଦିଆ ହେଇଛେ। ଗୋଟେ ଦେଖି ଦେଖି, ଏଇଟା ମୁଇଁ ଦେଖି ଦେଖି ଯାଉଥିଲି। କୁସୁମ ଯେନ୍ ଖାଏସନ୍ ନା, ଖଟା ଖଟା ଲାଗ୍ସି, ଏ କୁସୁମ ଲେଖେ ଥିଲା ଗଛେ କାଣା, ବେଲେ ମୁଇଁ ହେଟା ଦେଖୁଥିଲି, କୁସୁମ ଆଏ କି କାଣା ଆଏ କହିକିନା। ଆଉ ବାକି ଏଟା କୁସୁମ ନି ଥିଲା। ଏଟା ଗୁଟେ ଟୁକେଲ୍ ଟୁରୁର ସାଙ୍ଗ ମିଲିଗଲା ହେନେ। ସେମାନେ ଦୁକାନ ଉକାନ ଏନେ ଲଗେଇଥିଲେ ବେଲେ ଟୁରୁ ତାର୍ ସାଙ୍ଗେ ଟିକେ କଥା ଲାଗଲା ଆଉ ଫିର୍ ଗଲୁ, ଆମେ ଯାଉଛୁଁ ମନ୍ଦିର୍। ଆମେ ଲେଟ୍ରେ ପହଞ୍ଚିଲୁ, 10 କି 10:30 ବଜେ ବେଲେ ପହଞ୍ଚିଲୁ। ବେଲେ ଏନେ ଲୋକମାନେ ମତଲବ ପୂଜା କରି କରିକିନା ପଲେଇ ଆସୁଥିଲେନ, ଆଉ ଆମେ ଯାଉଥିଲୁ ହେତ୍କି ବେଲେ ପୂଜା କରବାର୍ ଲାଗି। ଆଉ ଏଟା ଯାଉଛୁଁ। ବହୁତ ଭିଡ଼ ହେଇଥିଲା, ବାକି ଆମେ ତ ଲେଟ୍ରେ ପହଞ୍ଚିଲୁ ବେଲେ ହେତ୍କି ବି ଥିଲା ଯେ ଟିକେ କମ୍ ଥିଲା। ଆଉ ଇଆଡ଼େ ଟିକେ ଦେଖେଇ ଦେଖେଇକିନା ନଉଛୁଁ, ମାଲତୀ ଦେଖଉଛେ। ତାର୍ ପରେ ଚପଲ ଖୁଲବାର୍ ଲାଗି ଦେଖୁଥିଲୁ ଆମେ କେନ୍ ଆଡ଼େ ଖୁଲମୁ କହିକିନା, ବେଲେ ଫିର୍ ଇଆଡ଼େ ଗୁଟେ ଜାଗାଟା ଦେଖଲୁ ଆଉ ଇ ସାଇଡ୍ ଆଡ଼େ ଖୁଲନୁ ଚପଲ ଚୁପଲି ମାନେ। ନି ହଜଲା, ବାକି ବେଶୀ ଭିଡ଼ ଥିଲେ ହଜିଥିତା, ଆଉ ଏନ୍ତା ଏନେ କାହିଁ ନି ହଜଲା। ଏନେ ସବୁ ଖୁଲନୁ ଚପଲ ଆଉ ଫିର୍ ଆଗାଡ଼େ ଯାଉଛୁଁ। କେତେ ଲୋକ୍ ମାନେ ମତଲବ ପୂଜା କରି କରି ଆସୁଥିଲେ ବେଲେ ଆମେ ଯାଉଛୁଁ। ୟା ଆଗାଡ଼େ ବି ଭୋଗ ଦିଆ ହଉଛେ। ଇ ପାଣି ମାନେ ରଖା ହେଇଛେ, ଆଉ ଏନେ ଭୋଗ ଦିଆ ହଉଛେ। ଏନେ ଭୋଗ ଦିଆ ହଉଥିଲା, ଖାଉଥିଲେ ସମସ୍ତେ ମସ୍ତ। ବାକି ଆମେ କାଣା, ଆମେ ତ ଉପାସ କରିଛୁଁ ବେଲେ କାହିଁ ଖାଏମା? ଯେ ଯେ ନି କରି ସେମାନେ ଖାଉଥିଲେ। ତାପରେ ଏନେ ଟିକା ଚନ୍ଦନ ମାନେ ଲଗା ହଉଥିଲା। ହଁ, ତାପରେ ଇଟା ମନ୍ଦିର୍ ମାନେ ଆସୁଛନ୍। ଆଉ ଏନେ ବି ଭୋଗ ଦିଆ ହଉଥିଲା। ଆଉ ଇଟା ଯିମୁ ଏଛେନ୍ ଆମେ। ଇଟା ମନ୍ଦିରର ବାହାରର ବନୁଛେ, ବାକି ମତଲବ ପୁରା ନି ବନି, ଅଧା ଏନ୍ତା ବନିଛେ ଏଇ ମନ୍ଦିରଟା। ତାରପରେ ଇଆଡ଼େ ଯାଉଛୁଁ ପାଏନ୍ ଆନବାର୍ ଲାଗି। ନଲ୍ ଅଛେ ନା ଇଆଡ଼େ, ବେଲେ ନଲ୍ ଆଡ଼େ ଆମେ ଯାଉଛୁ ପାନି ଆନବାର୍ ଲାଗି। ହେନେ ବି କେତେ ଭିଡ଼ ଥିଲେ ପୁରା ଲୋକମାନେ। କେତେ ଭିଡ଼ ଥିଲେ। ଏନୁ ଫିର୍ ନଉଛୁଁ ପାଏନ୍। ଆଉ ଏନେ ଲେମ୍ବୁ ଗଛ ଥିଲା, ପୁରା ବଡ଼ଟା ଲେମ୍ବୁ ଗଛ ଥିଲା, ଆଉ ବହୁତ ସାରା ଲେମ୍ବୁ ହେଇଥିଲା। ହେଲେ ମୁଇଁ କହୁଥିଲି, ନେମା କାଏଁ ଲେମ୍ବୁ? ବେଲେ ନି ନଉ, ବିନା ପଚରେଇକିନା କାଣା ନବ? ଭଲ୍ ନୁହେଁ, କାହାରି ବି ବାଡ଼ି ନୁ ଏନ୍ତା ନେବାଟା, କାହାରି ନୁହେଁ, ଯେନ ମତଲବ ଯାହାଙ୍କର ଘରେ ସପନ ଆସିଥିଲା ନା ଶିବ ଭଗବାନଙ୍କର, ତାଙ୍କରି ଘର୍ ଆଏ। ତ ତାଙ୍କରି ଘରେ, ତ ଏଇ ଯେନ୍ ମନ୍ଦିରଟା ବନା ହେଇଛେ ନା, ତାଙ୍କରି ଘରେ ମତଲବ ଘରକେ ଭାଙ୍ଗିକିନା ମନ୍ଦିରଟା ବନେଇଛନ୍ ଏମାନେ। ତାଙ୍କେ ସପନ ଆସିଥିଲା ଆଉ ଭଗବାନର, ତ ସେ ହିଁ ମତଲବ ଦେଖଲେ ଆଉ ତାଙ୍କର ଘର୍ ଥିଲା ଏନେ, ଏଇ ଘରଟା ଭଙ୍ଗା ହେଇକିନା ମନ୍ଦିର କରାହେଇଛେ। ଆଉ ଏନେ କେନ୍ସି ପଣ୍ଡିତ ଆଉ କେହି ପୂଜା ନି କରନ୍। ଏନେ ସେ ହିଁ ଯେନ୍ ଯାହାକେ ଆସିଥିଲା, ଯେନ୍ ଅଛନ୍, ସେ ହିଁ କରସନ୍ ପୂଜା, କେନ୍ସି ପଣ୍ଡିତ ଉଣ୍ଡିତ ନି କରସନ୍। ବେଲେ ଆମେ ଏନ ପୂଜା କଲୁ, ଭିତରେ ତ ଦେଖେଇ ନି ପାରିଲି, ଅନ୍ଧାର ଥିଲା ବହୁତ। ଆଉ ବାହାରୁ ଭିତରେ କିଛି ମତଲବ ଖାଲି ପାଏନ୍ ଢାଲନୁ ଆଉ ଗୁରସ୍ ଢାଲନୁ, ତାରପରେ ବାହାରେ ଏନେ ଇ ଅଗରବତୀ ଆଉ ଦିଆ ଜଲାନୁ ଇ ନନ୍ଦୀ ପାଖେ। ତ ଏଟା ମୁଇଁ ଜଲଉଛେଁ। ଜଲେଇ ଜୁଲା ସାରିକି ଏଟା ଅଗରବତୀଟା ରଖି ନି ହଉଥିଲା, କେନେ ରଖବି, କେନେ ରଖବି। ତାରପରେ ଏନେ ଗାଡ଼ି ଦେଲି ଆଉ ରଖଲି। ଆଉ ଫିର୍ ଏଟା ଦିଆ ଦେଖଉଛେଁ। ଦିଆ ଦେଖେଇ ସାରଲି। ପୁରା ବହୁତ ଗରମ ଲାଗୁଥିଲା ଆଉ ଭିଡ଼ ତ ଭିଡ଼, ଭିତରେ ବହୁତ ଭିଡ଼ ଆଉ ମତଲବ ଅନ୍ଧାର ଥିଲା, ଏନ୍ତା ଲାଇଟ୍ ଫାଇଟ୍ କିଛି ନି ଥିଲା, ଭିଡ଼ ବି ଥିଲା ବେଲେ ଭିଡ଼ିଓ ନି ବନେଇ ପାରଲି ମୁଇଁ। ତାରପରେ ଏନେ ପୂଜା କରିକିନା ବାହାରେ ନନ୍ଦୀ ପାଖେ ଯାଉଥିନୁ ପୂଜା କରବାର୍ ଲାଗି। ଏନ ନନ୍ଦୀ ପାଖେ ଗଲୁ ପୂଜା କରବାର୍ ଲାଗି। ଏନେ ବି ଟିକେ ଭିଡ଼ ଥିଲା, ଏତ୍କି ଭିଡ଼ ନି ଥିଲା, ଟିକେ ହିଁ ଥିଲା। ତ ଏନେ ବି ଗଲୁ ପୂଜା କରବାର୍ ଲାଗି। ଦେଖୁଥିନୁ ଏମାନେ କରି ସାରମେ, ତାରପରେ ଆମେ କରମୁ କହିକିନା। ତ ଏଟା ମୁଇଁ ଉତରଲି ଆଉ ପାଏନ୍ ଢାଲବାର୍ ଲାଗି ଗଲି, ପାଏନ୍ ଢାଲଲି। ତ ହାଇଟ୍ ଛୋଟ୍ ଅଛେ ବେଲେ ତାଙ୍କର ମୁଁ ମତଲବ ଉପରୁ ପାଏନ୍ ଢାଲି ନି ପାରିଲି ବେଲେ ଏନୁ ଢାଲି ପକାଲି। ଆମେ ମାନେ ସବୁ ଏନ୍ତା କଲୁ, ହାଇଟ୍ ନି ନ ଆମର, ହେଥିର୍ ଲାଗି। ତାରପରେ ହେନେ ସିନ୍ଦୁର ଟିକାଟା ଥିଲା ବେଲେ ହେଟା ଲଗେଇଦେବି ଆଉ ଫୁଲ୍ ଚଢ଼େଇଦେବି। ଫୁଲ୍ ଚଢ଼େଇଦେଲି, ଫୁଲ୍ ଆଉ ବେଲପତର୍। ତାରପରେ ହେନେ ଚନ୍ଦନ ଟିକା ଥିଲା, ରଢ଼ି, ତାରପରେ ଏଟାକେ ହେନେ ଟିକି ଦେଲୁ। ଆଉ ତାରପରେ ହେଇଗଲା ପୂଜା ମୋର୍। ଅଗରବତୀ ଜଲାମି କି ଜଲେଇ ସାରଲି, ଦେଖି ନି ପାରଲି ମୁଇଁ, ଭିଡ଼ିଓ ନି ହେଇ ପାରଲା ଭଲସେ। ଓ ନି ଜଲେଇ, ଜଲଉଛେଁ ମୁଇଁ ବି। ଏଟା ମାଲତୀ ଭିଡ଼ିଓ କରି ଦଉଥିଲା। ତାରପରେ ଏନେ ଅଗରବତୀ ଦେଖେଇ ଦଉଛେଁ। ସଭେ ଦେଖଉଛୁ, ମୁଇଁ ଟୁରୁ ଆଉ ପଦ, ମାଲତୀ ଭିଡ଼ିଓ କରୁଛେ। ଆଉ ଆମେ ଦେଖି ସାରଲା ପରେ ସେ କରବା। ତାରପରେ ଏନେ ଗୋଡ଼ ଲାଗି ଲୁଗା କିନା ସାରଲୁ। ତାରପରେ ଇ ତଲ୍ ଆଡ଼େ ଗଲୁ, ଇଆଡ଼େ ତୁଲସୀ ଗଛ ଅଛେ ନା, ହେନକେ ଗଲୁ, ହେନେ ପାଏନ୍ ଢାଲବାର୍ ଲାଗି। ହେଲେ ମୁଇଁ ଇଆଡ଼େ ଦେଖଉଥିଲି, ଦେଖ ବ୍ରିଜ୍ ଆଡ଼େ କେତେ ଲୋକ୍ ଚାଲି ଚାଲିକିନା ଯାଉଛନ୍। ଚାଲି ଚାଲିକିନା ଯାଉଥିଲେ ସେମାନେ, ତ ତାଙ୍କର୍ ଦଉଥିଲି। ତୁଲସୀ ଗଛ ତଲ୍ ଆଡ଼େ ଅଛେ, ହେନୁ ପୂଜା କରିକିନା ଏନେ ଆଇଲୁ। ତାରପରେ ଏନେ ପାଏନ୍ ଢାଲମା। ଏନେ ପାଏନ୍ ଢାଲୁଛୁ। ଏନେ ବି ଏନ୍ତା ଟିକେ ଟିକେ ଖାଁସି ମୋର୍ ଅଛେ ଇନ କରୋନାର ଅସର। ତାରପରେ ଏଇଟା ଫୁଲ୍ ବୋରଉଥିନୁ, ଫୁଲ୍ ଆଉ ବେଲପତର। ଟୁରୁ ଚଢ଼ାଲା, ମୁଇଁ ଚଢ଼ାବି। ମୁଇଁ ଚଢ଼ାଲି, ତାରପରେ ଅଗରବତୀ ବୋରଉଛୁଁ ଜଲାବାର୍ ଲାଗି। ଅଲୁଆ ଚାଉଲ୍ ଛିଟନୁ, ତାରପରେ ଏଇଟା ଅଗରବତୀ ଜଲଉଛୁଁ। କେନ୍ତା କେନ୍ତା ପୂଜା କରୁଛୁଁ ଯେ ବତାବ, ଯଦି କିଛି ଭୁଲ୍ କରିଥିମା ବେଲେ ପ୍ଲିଜ୍ କମେଣ୍ଟ କରିକିନା ବତାବ କି ଏଟା ଭୁଲ୍ କରୁଛ ବେଲେ। ନେକ୍ସଟ ଟାଇମ୍ରୁ, ମତଲବ କାଣା କହେସନ୍, ଆମର୍ ଆଡ଼େ ତ ଆମେ ଏନ୍ତା ହିଁ କରସୁଁ, ଆଉ ଆପଣମାନଙ୍କର ଆଡ଼େ କେନ୍ତା କେନ୍ତା କରସନ୍ ଯେ ବତାବ ଟିକେ। ଯଦି କିଛି ଭୁଲ୍ କରିଥିମା ବେଲେ କମେଣ୍ଟ କରିକିନା ବତାବ। ତାରପରେ ଏନେ ଟିକା ଲଗାଲୁ, ଚନ୍ଦନ ଟିକା। ଆମେ ସବୁ ପୂଜାପୂଜି କରି ସାରଲୁ, ଆଉ ଏତେ ଗରମ, ଏତେ ଖରା ନିନ, ବାକି ବହୁତ ଗରମ ଲାଗୁଛେ। ଆଉ ଟୁରୁର ଭୋଗ ସରିଗଲା ଯେ ତାର ମୁହଁଟା ଲଟକି ଯାଇଛେ। ଭୋଗ ଦଉଥିଲେ ଯେ ସରିଗଲା ଆମର ପୂଜା କରବାର ତକ୍। ଭିଡ଼ ବହୁତ ଥିଲା ନା, ହେଥିର୍ ଲାଗି। ପୁରା କେନ୍ତା ଝାଲ ନାଲି ଯାଉଛୁ। ମୁଇଁ ତ ମୋର ବନ୍ ବନେଇ ଦେଇଛେଁ। ଯାଉଛୁଁ ଏଛେନ୍ ଘର୍ ଆଡ଼େ। ଟୁରୁ କାଣା ଖାଇବା ଯେ? କାଣା ଖାଇବୁ ଏ? ଫିର୍ ରାଗି ଯାଇଛେ। ଦେଖୁଁ କାଣା ଖାଇବା। ଦଉଥିଲେ, ସରି ଯାଇଛେ ସବୁ। କାଣା ଖାଇବା ଟୁରୁ? ଆଇସ୍କ୍ରିମ୍ ଖାଇବା? କାଜୁ ସେକ୍ ଥିବା ହେଲେ ତ ଖାଇବୁ। बादाम से कितना? 30। बना हुआ था। ହେଥିଲାଗି ନା ନି, ଲାଷ୍ଟ ବାଲା ନେ ନି କରବାର୍ କଥା ନା। ଲାଷ୍ଟ ବାଲା ନେ ଉପାସ ନି କରବାର୍ କଥା। କାଏଁ ଇଆଡ଼େ ସିଆଡ଼େ ଯିବୁ ବେଲେ ଖାଇବୁ ପିଇବୁ। ନି କରୁ ଆଗେ। ମୁଇଁ ଆଗେ ହପ୍ତା କରବି। ଗୁପଚୁପ୍। ବାକି କାଣା କର୍ମା, ଆମେ ଉପାସ। ବେବି ଦିର ଟିଉସନ୍ ଛୁଆମାନେ, हाय बोल दो सब कोई। सब अपना अपना नाम बोलना ना। तेरा नाम क्या है? कह पीहू। ओ दे, बोल दिए पीहू। एतार नाम पीहू। वीर। शिवम। ए रेशमा। बोल। जानवी। जानवी। किंजल। लक्ष्मी। शुभम। बोल, तेरा नाम बोल। मिष्टी। हनी। आयशु। और कितना जन एब्सेंट है? बहुत जन। बहुत जन। सब कोई होमवर्क किया है? हाँ। ठीक है, बोल दो, लाइक करना। लाइक करना। सब्सक्राइब करना। सब्सक्राइब करना। और कमेंट करना। कमेंट करना। बाय बोल दो। बाय। ତ ଆଉ ଆସବାର୍ ବେଳେ ମୁଇଁ ଭିଡ଼ିଓ କରି ନି ପାରଲି, ବସ୍ କାଣା କହେସନ୍ ଯେ ଷ୍ଟୋରେଜ୍ ଫୁଲ୍ ହେଇଯାଇଥିଲା ଫୋନ୍ର, ଆଉ ଥକି ବି ଯାଇଥିଲି ବେଲେ ଭିଡ଼ିଓ ନି ବନାଲି। ତାରପରେ ଆଇଲି ଆଉ କାଣା, ଶୁଇ ପଡ଼ଲି। ଉପାସ କରିଛେଁ ନା, ତ ଶୁଇ ପଡ଼ଲି। ତାରପରେ ଉଠିଲି 4, 4:30 ବଜେ, ଛୁଆମାନେ ଆସିଥିଲେ, ତାଙ୍କର ଭିଡ଼ିଓ ବନେଇଦେଲି ଟିକେ। କହିଲେ କି ଦିଦି, ଆମେ ବି ୟୁଟ୍ୟୁବରେ ଆନମା ବୋଲି ତାଙ୍କର ଭିଡ଼ିଓ ବନେଇଦେଲି। ଆଉ କାଣା କହିବି, ଏତ୍କି ଥିଲା ଭିଡ଼ିଓଟା। ଆଉ ଆମର୍ ପୂଜା କଲା କେନ୍ତା ଲାଗଲା, ଆମେ କେନ୍ତା ପୂଜା କରିଛୁଁ ଦେଖିଲେ ଆପଣମାନେ, କେନ୍ତା ଲାଗଲା, ଆପଣମାନଙ୍କର ଆଡ଼େ କେନ୍ତା କେନ୍ତା ପୂଜା କରସନ୍, ପ୍ଲିଜ୍ କମେଣ୍ଟ କରିକିନା ବତାବେ। ଆଉ ଭିଡ଼ିଓଟା କେନ୍ତା ଲାଗଲା ବତାବେ। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରିଦେବେ। ଆଉ ଯଦି ମୋର୍ ଚ୍ୟାନେଲ୍କେ ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ମୋର୍ ଚ୍ୟାନେଲ୍କେ। ଦେଖା ହଉଛେ ନେକ୍ସଟ ଭିଡ଼ିଓରେ, ବାଏ।